ଭିତରକେ ଆଇଛୁଁ ଇଟା। ଜୟ ମା ସମଲେଇ, ଜୟ ମା ପହଁରା ପାଟ। ସ୍ୱାଗତ କରୁଛେଁ ମୋର୍ ନୂଆ ବ୍ଲଗ୍ ଭିଡ଼ିଓକେ। ତ ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ ବୋଲି ଆଶା କରୁଛେଁ। ବାକି ମୁଇଁ ବି ଭଲ୍ ଅଛେଁ ପୁରା। ଆରୁ ବର୍ଷା ବି ହଉଥିଲା, ଛାଡ଼ଲା। ବାକି ବର୍ଷାରେ ଟିକେ ସପିଂ କରି ଯିବାର ଥିଲା ଯେ ବରଗଡ଼ ଯେ, ବର୍ଷା ଲାଗି ଯାଇ ନା ପାରଲୁଁ ସେଟା। ଆରୁ ତ ନାଇଁ ଯାଇ, ତ ଆମେ ରେଡ଼ି ହେଲୁଁ, ସବୁ ପିଲାମାନେ ବାହାରିଲେନୁ। ତ ଯେନ୍ ଟୁର୍ଟା ଆମେ ଯିମୁ ବୋଲି ବାହାରୁଥିଲୁ, ସେ ଟୁର୍ଟା ଇଟା ଆଜକା ପ୍ରୋଗ୍ରାମ୍ ଏ, ଆମେ ଇଟା ଯାଉଛୁଁ। ତ ଆପଣମାନେ ଭିଡ଼ିଓରେ ଲାଗିଥାଉନ୍ ଆଉ ଦେଖୁନ୍, ଆମ ପିଲାମାନେ ବି ରେଡ଼ି ହେଲେନ, ମୁଇଁ ଦେଖେଇ ଦଉଛେଁ। ତ ଆମେ ଇଟା ସମସ୍ତେ ରେଡ଼ି ହେଇଗଲୁନ, ଆମର ପିଲାମାନେ ଇଟା, ତ ଏଇଟା ତ ବାହାରଲୁ ଇଟା, ଫେର୍ ମିଲମା ଆଗକେ, ଷ୍ଟେସନ୍ ମିଲମା ଫେର୍, ଆଉ ସମ୍ବଲପୁର ନ ଫେର୍ ଭେଟ୍ ପଡ଼ମା। ତ ଆମର ବସ୍ ଇଟା ହେଲା, ଆମେ ଇହାଦେ ଯିମୁ, ସମ୍ବଲପୁର ଯିମୁ, ଆରୁ ଆଗକେ ଦେଖମା ଫେର୍। ଆମେ ବସ୍ ଷ୍ଟାଣ୍ଡକେ, ସମ୍ବଲପୁର ବସ୍ ଷ୍ଟାଣ୍ଡକେ ପହଞ୍ଚି ଗଲୁନ। ଇହାଦେ ସମଲେଇ ମା ମନ୍ଦିରକେ ଯିବାର୍ ଲାଗି ଇଟା ଗାଡ଼ି ପଠଉଛେଁ, ତାପରେ ମନ୍ଦିର ଯିମୁ। ସମଲେଇ ମନ୍ଦିର ଆଇଛୁଁ ଇଟା। ସମଲେଇ ମନ୍ଦିରକେ ଦର୍ଶନ କରି କରି ଇଟା ବୁଲା କିନ୍ଦ୍ରା କରୁଛୁଁ। ଆରୁ ବୁଲି କିନ୍ଦ୍ରି କରି ଯିମୁ ଇହାଦେ ଆମର୍ ରେଲ୍ ଷ୍ଟେସନ୍ ଭିଲ୍। ବାକି ଇ ଜାଗା ଦେଖୁନ୍ କେନ୍ତା ଲାଗୁଛେ ଯେ। ଭାଉଁରେ ସବୁଆଡ଼େ ଲାଇଟିଂ ସିଷ୍ଟମ୍ କରାହେଇଛେ ଇଟା। ଆରୁ ୱାଟର୍ ଶୋ ବି କରାହଉଛେ। ବାକି ୱାଟର୍ ଶୋ ହେଲେ ଆମର୍ ବନ୍ଦ ବି ଅଛେ, ଆର୍ ଲେଜର୍ ଶୋ ବି ଯେନ୍ଟା କରାହେଇଥିଲା, ଲେଜର୍ ଶୋ ବି ବନ୍ଦ କରାହେଇଛେ। ଆରୁ ଦେଖୁନ୍, ତ ଲାଇଟ୍ ଶୋ ମାନେ କେନ୍ତା ବି କରାହେଇଛେ ଦେଖ, ସବୁ ଠିଆ ହେଇକରି। ଆରୁ ବଢ଼ିଆ ଲାଇଟ୍ ଶୋ ମାନେ କରାହେଇଛେ, ଆରୁ ଭଲ୍ ଲାଗୁଛେ ଜାଗା ବି। ଆରୁ ଏଇଟା ସବୁ ରାସ୍ତା ଏଇଟା ଆମର କରାହେଇଛେ ଏ ବାଟୁ ଦର୍ଶନ କରି ଯିବାର୍ ଲାଗି। ଦର୍ଶନ କରିକି ଏଇଟା ହଉଛେ ମା ଗୁଡ଼ି, ଜୟ ମା ସମଲେଇ। ସମ୍ବଲପୁରର ଆମର ଇଷ୍ଟ ଦେବୀ ଯେନ୍ଟା ଆମର ସମଲେଇ ମା। ଏଇଟା ଲାଇଟ୍ ଶୋ ଇହାଦେ ବନ୍ଦ କରିଦେଇଛନ୍। କାଁ ହେଲେ ବନ୍ଦ କରିଦେଇଛନ୍ ସେ କଥା ତ ମୁଇଁ ତ ନାଇଁ ଜାନି, ନାଇଁ କହିପାରେଁ ବି। ଆରୁ ଲେକିନ୍ ଲାଇଟ୍ ଶୋ ହେଲେ ଆଉ ବଢ଼ିଆ ଲାଗ୍ସି। ଆରୁ କେଭେ କାଲେ ଫେର୍ ଆସ୍ଲେ ବି ଲାଇଟ୍ ଶୋ ସମଲେଇ ମାର ମାନେ ଏକ୍ସଟ୍ରା ଇଏ କର୍ମା, ସୁଟ୍ କର୍ମା ଆରୁ ବ୍ଲଗ୍ ବନାମା। ତ ଇହାଦେ ଆମେ ଯାଉଛୁଁ ବୋଲିକି ସମଲେଇ ମାଙ୍କର ଦର୍ଶନ ଟିକେ କରି କରି ଆମେ ଯିମୁ ବୋଲିକି ହିସାବ କରିଛୁଁ ଏଇଟା। ଆରୁ ଏଇ ଦେଖୁନ୍, ଇ ସାଇଡ଼୍। ବାକି ଇ ଜାଗାରେ ମୁଇଁ ପଚାରିଲି ଲାଇଟ୍ ଶୋ କେନ୍ତା ନାଇଁ ହେବାର୍ ବୋଲିକି ପଚାରିଲି ଯେ ସେ କହିଲେ ବର୍ଷା ଲାଗି ବୋଲିକି ଲାଇଟ୍ ଶୋ ନାଇଁ ହେବାର୍ ବୋଲିକି କହୁଛନ୍। ତ କାଁ ହେଲା, ଇଲେକ୍ଟ୍ରିକ୍ ସର୍ଟ ହେଇଯାସି ବୋଲିକି, ସେଥିର୍ ଲାଗି ବୋଲିକି ଲାଇଟ୍ ଶୋ ନାଇଁ ହେବାର୍ ବୋଲିକିରି ସେମାନେ କହିଲେ। ବାକି ଅଲଗା ଦିନେ ଯେବେ ବର୍ଷା ଛାଡ଼ିଥିବା ଲାଇଟ୍ ଶୋ ହେବା, ତ ଲାଇଟ୍ ଶୋ ହେଲେ ବି ଭଲ୍ ଲାଗ୍ବା ସେଟା। ଆମେ ସମ୍ବଲପୁର ରେଲ୍ ଷ୍ଟେସନ୍କେ ଆସିଗଲୁ। ରେଲ୍ ଷ୍ଟେସନ୍ ଏଇଟା ଦେଖିଲୁ ଯେ ଗୁଟେ ରେଷ୍ଟୁରାଣ୍ଟଟେ ଅଛେ। ରେଷ୍ଟୁରାଣ୍ଟ ଯେନ୍ଟା କି ଆମର ଗୁଟେ ରେଲ୍ ବଗିକେ ରେଷ୍ଟୁରାଣ୍ଟ ବନା ହେଇଛେ। ତ ଏଇ ଜାଗା ନିକେ ଆମେ ଏଇଟା ଖାଇବାର୍ ଲାଗି ଯାଉଛୁଁ। କାଣା କାଣା ଭିତରେ ଖାନା ମିଲୁଛେ ଯେ ଦେଖୁଁ, ଆରୁ ଅର୍ଡ଼ର କରିକିରି ଖାନା ଖାଏମା। ଆମର୍ ପିଲାମାନେ ସମସ୍ତେ ବି ରେଡ଼ି ହେଇଗଲେନ ଭିତରକେ ଯିବାର୍ ଲାଗି। ଦେଖୁଁ ଅର୍ଡ଼ର କେତେ ବେଲ୍ ଲାଗୁଛେ କାଣା ଯେ। ଦେଖ, ରାସ୍ତା କେନ୍ତା ବନା ହେଇଛେ ଏଇଟା ଏଇ ଜାଗାରେ। ଦେଖ, କେନ୍ତା ଶୋ କରାହେଇଛେ ଯେ, ଲାଇଟ୍ ଶୋ ପାଉଁଜିରେ। ଚାଲ ହୋ, ଚାଲ। ଚାଲ, ଯିମା ଚାଲ, ହଁ। ଏନ୍ତା ଚାଲ, ଏଇ ବାଟୁ ଚାଲ ଯେ ଭଲ୍ ଲାଗ୍ବା ଏନ୍ତା, ଦେଖୁଛ କି ନି, ଇଏ କରାହେଇଛେ ଆଉ। ଏଟା ଆମକୁ ସ୍ୱାଗତମ କରବାର୍ ଲାଗି ଡାକଲେନ ଇହାଦେ। ସ୍ୱାଗତ କରବେ ଇହାଦେ ଆମକୁ। ଇ ରାସ୍ତା ବାଟୁ ଆମକୁ ୱେଲକମ୍ କରବେ। ସ୍ୱାଗତ ଆଉ ୱେଲକମ୍ ଗୁଟେ ହେ। ଯିମା ଭିତରକେ। ସେଲଫି ମାରୁଛନ୍। ତ ଏଇଟା ରେଲ ବଗି ହେ। ଇ ରେଲ ବଗିରେ କିଏ କିଏ ଟିକେଟ୍ କାଟବେ ବସବାର୍ ଲାଗି ପରେ। ଠିକ୍ ହେବା, ବସୁଁ। ତ ଏଇ ଜାଗା ଦେଖ, ପୁରା ସମଲେଇ ମନ୍ଦିର, ପୁରା ମନ୍ଦିର ବି କଟା ହେଇଛେ, ଡିଜାଇନ କରା ହେଇଛେ ସମଲେଇ ମାଙ୍କର ବି। ଆରୁ ଭିତରେ ରେଷ୍ଟୁରାଣ୍ଟ ହେ, ଖାନା ପିନା ସବୁ ମିଲବା। ଆମେ ଇହାଦେ ଏଇଟା ଖାଇ ଯାଉଛୁଁ ଭିତରକେ। ଏଟା ଆମକୁ ୱେଲକମ୍ କଲେ ଇ ଭିତର ଲୁକେ। ତ ଆମେ ଯିମୁ ଇହାଦେ, ଇନ ହାତ ଧୁଇମୁ, ଆରୁ ହାତ ଧୁଇ କରି ଏଇ ଭିତରକେ ଏଣ୍ଟ୍ରି ମାରବାର ଅଛି। ଦେଖ, ସବୁ ରେଷ୍ଟୁରାଣ୍ଟ ଏଟା। ତ ହାତ ଟିକେ ଧୁଁ, ୱାଶ୍ କରିଦଉଁ ହାତ। ଆରୁ ହାତ ଧୁଅ। ଭିତରକେ। ଥାଲି ଆସିଗଲାନ, ଏଟା ଖାନା ଇହାଦେ ହେବା। ମୁଇଁ ଅଲରେଡ଼ି ଖାଇନେଲି। ତୋର କ୍ୟାମେରା ଲାଗି ମୋର୍ ଚାମଚ ପଡ଼ିଯିବା ବୋ। ସବୁ ଘିଚୁଛନ୍ ଏଟା ଖାନା। ଏବଂ ଦେଖ ତ। ଘିଚ, ଘିଚ। ତନ୍ଦୁର ରୁଟି, ଭାତ।